ନମସ୍କାର ପଶ୍ଚିମ ଓଡ଼ିଶାର ଭାଇ, ବହେନ, ଦଦା, କକା, ବବା, ମା, ବହେନ, ସବକେ ମୋର୍ କୁଟି କୁଟି ନମସ୍କାର। ଦୁଇ ଜଣର ହୋ, ଦୁଇ ଜଣର ନମସ୍କାର। ତ ଭାଇ, ଇ ଭିଡିଓ କେବଳ ଜଷ୍ଟ ମନୋରଞ୍ଜନ ଲାଗି ଏକା ଅପଲୋଡ କରାଯାଇଛେ। ଆମେ କାହାକେ ଗାଲି ଗୁଲଜ ନାଇଁ କରବା, ସିଧା କଥା କହି ଦଉଛୁଁ ଭାଇ। ଆର୍ ଆପଣ ମାନକେ ଆମେ ରିକ୍ୱେଷ୍ଟ କରୁଛୁଁ ଭାଇ, ଭିଡିଓ ଦେଖୁଛ ଆଜ୍ଞା ମାନେ, ମହାପୁରୁ ମାନେ, ଟିକେ ଭିଡିଓକେ ଟିକେ ଲାଇକ୍ କରିଦିଅ, ଖାଲି ଠଟେଇ ଦିଅ ହୋ ଲାଇକ୍ ବଟନ ନେ। ଆର୍ ପାରବ ବୋଇଲେ ଭାଇ, ଆମେ ତ ଜବରଦସ୍ତି ନାଇଁ କରୁ, ଖାଲି ପାରବ ବୋଇଲେ ଭାଇ, ପଶ୍ଚିମ ଓଡ଼ିଶାର ଲୋକ୍ ନିଶ୍ଚୟ ପାରସେତ ଭାଇ, ପର୍ବତକେ ବି ମୁଠା ମାରିକରି, ବିଧା ମାରିକରି ଭାଙ୍ଗି ଦେସେତ। ତ ଭାଇ, ତମେ ସବସ୍କ୍ରାଇବ ବଟନକେ ବି ମୁଠା ଗୁଟେ ମାରି ଦିଅ ହୋ, ଗୁଟେ ଫାଇଟ୍ ମାରି ଦିଅ, ଭାଙ୍ଗି ଗଲେ ଭାଙ୍ଗି ଯାଉ। ଆରୁ ଆଜ୍ଞା ମାନେ ଜୁହାର, ଭିଡିଓଟା ସବୁ ଦେଖ। ଦେଖ ତ ହୋ, ଦେଖ ତ ହୋ। କାଣା ହୋ? ବାଃ, ତାର ହେଟା ପେଟ୍ କି ଚିରି ହେଇଛେ, କି ଫାରି ହେଇଛେ, କି ପେଟେ ହେଇଛେ ହୋ? ଏଇ ହୋ, ହେଟା ଭୁସ୍କି ପେଟିଟା। ଇ ବାଃ, ଇ ବଙ୍ଗାଳୀ ବାବୁ କେନ୍ ହୋ, ତମେ କେନ୍? ନାଇଁ ହୋ, ମୁଇଁ ତ ନାଇଁ ସେ। ଆମେ ତ କଳାହାଣ୍ଡିଆ। ହଏ। ବାଃ, ଇ ବଙ୍ଗାଳୀ ବାବୁ ସେ କିଏ? ମୁଇଁ ବି ନାଇଁ ଜାନେ। ଏ ମା, ଏ ମା, ତୁଇ ଇଟା କାଏଁ ବୋଲୁଛୁ? ଶଲା ଆମେ ଏନ୍ତା ହ୍ୟାଣ୍ଡସମ୍ ଓଡ଼ିଆ ମାନେ, ପଶ୍ଚିମ ଓଡ଼ିଶାର ଓଡ଼ିଆ ମାନେ ଥାଇ ଥାଇ, ତୁଇ ସେ ବଙ୍ଗାଲୀର ମାଗୁର ମାଛ ଖାଇବୁ କେନ୍ତା କରି? ଆମେ କାଏଁ ଉଚକି ହେମୁ କେଁ? ନାଇଁ, ନାଇଁ, ଆମେ ମଶାରୀ ଜାଲା ଉଚକି ହେମା। ହଏ ବୁଆ, ଇ ଯେନ୍ତା କଥା କହୁଛେ, ଖାଲି ବଙ୍ଗାଲୀର ନେ ଇଟାର ମନ ଅଛେ, ବଙ୍ଗାଲୀ। ଶଲା ପଶ୍ଚିମ ଓଡ଼ିଶାର ହ୍ୟାଣ୍ଡସମ୍ ମାନେ ଥାଇ କରି ଇ ବଙ୍ଗାଲୀର ନେ, ଛେଇ। ତୁଇ ବଙ୍ଗାଲୀ ବାବୁକେ ଛାଡ଼ି ଦେ ତ, ସାଙ୍ଗେ ସାଙ୍ଗେ ଛାଡ଼ି ଦେ। ଆମକେ କହ, ଆମେ ସାଙ୍ଗେ ସାଙ୍ଗେ ମାଗୁର ମାଛ କାଁଟା, ଏଡ଼କି ଏଡ଼କି ଜିଆଁ ମାଛର ଝୋଲ ବି ଖିଲାମୁ। समझ रहे हो? समझ रहे हो आप? समझ रहे हो? ଦଦା। ହାଁ? ହଁ, ଦେଖ, ମନ୍ଦିର ଆଡ଼େ ଟିକେ ଦେଖି ଦେଖ, କାଁ କରୁଛେ ଟୁକେଲ ଆର୍ ପିଲା ଯେ। ଛାଡ଼ିକି ଯିବିନି। କଣ ଛାଡ଼ିକି ଯିବିନି? ଛାଡ଼ିକି ଯିବିନି। ନା, ନା, ଛାଡ଼ିକି ଯିବନି, ଛାଡ଼ିକି ଯିବନି। ଅଛି। ହଁ, ସଜେଇଛି। ହେ, ମଝିରେ ନୁହଁ। ଅଳ୍ପ ଟିକେ ଲାଗିବ। ଭଗବାନ, ଭଗବାନ, ଭଗବାନ। ଇମାନେ ଆର୍ ନାଇଁ ହୁଏତ ନ ହୋ। କଲେଜ ଯିବାର ଛାଡ଼ିକିନା ମନ୍ଦିରକେ ଯେଦିନ ବିହା ହଉଛ, ଛି ରେ, ଲାଜ ସରମ ନାଇଁ ଥିଲା ଟୁକେଲ ମନେ। ନାଇଁ ହୋ, ତମେ ବୁଝି ନାଇଁ ପାରବା। ଆଜିକାଲି ହେଲା କଲିଯୁଗ, ବୁଝଲ କି ନାଇଁ? କଲିଯୁଗ। ଆଜିକାଲି ଭାଇ ସାଙ୍ଗେ ସାଙ୍ଗେ ତମକେ ଇଚ୍ଛା ଲାଗଲା ବୋଲେ ମନ୍ଦିରେ କାଁଟା ହୋ, ତମେ ପାନ୍ ଭିତରେ ବି ତାରେ ନାରେ, ନାରେ ନାରେ କରିଦେବ। समझ रहे हो? समझ रहे हो आप? समझ रहे हो? ସାବାସ୍, ସାବାସ୍, ସାବାସ୍। ତମର ବିହା ହେବାର ଏକ୍ସପିରିଏନ୍ସ ଅଛେ, ଆର୍ ସେଟା କରବାରଟା ବି ଏକ୍ସପିରିଏନ୍ସ ଥିବା। ବାକି ଗୁଟେ କଥା ଧ୍ୟାନ ଦେଇଥିବ ଭାଇ, ଇ ଲୋକ୍ ବିହା ହେଲେ ସରଦାମ ଆଡ଼େ, ମାତ୍ର ମାତ୍ର ବର୍ଷେକ 2 ବର୍ଷ ଗଲେ ଦେଖବ ହୋ, ଇ ଲୋକ୍ ଛାଡ଼ା ଖେଦା ହେବେ। କୁଆଁରୀ ଛାତି। ଇ ବୁଆ, କୁଆଁରୀ ଛାତି କେନ୍ତି ଦିଶସି, କେନେ ଅଛେ, କେନ୍ ଆଡ଼େ ଅଛେ, କେନ୍ କୁନାନେ ଭରି ହେଇଛେ, ଟିକେ ଆମକୁ ଟିକେ ଦେଖେଇ ଦେଖ ତ, ଆମେ ଦେଖବାର ଅଛେ, କୁଆଁରୀ ଛାତି କେନେ ଅଛେ। ହେଉଛେ ଘାଟି, ପାର୍ଲର ଯିମି ବୋଲି ମା। ତମର କୁଆଁରୀ ଛାତି କେନେକେ ଯିବାକେ ମନ କରୁଛେ? ପାର୍ଲର? ନାଇଁ ସେ, ସେ ଜାଗାକେ। समझ रहे हो? समझ रहे हो आप? समझ रहे हो? ଇଟା କାଏଁ ମୋର୍ ଭୁରକୁଟି। ଆମକେ କା ଭକୁଆ ବନଉଛୁ କେ? ତୁଇ ତ ସେ ଗତରାକେ ଯିବାର କାଜେ ପ୍ଲାନିଂ କରୁଛୁ, ଆରୁ ମୋର୍ ଭୁରକୁଟି ବୋଲି କହୁଛୁ, ଆର୍ କୁଆଁରୀ ଛାତି ବୋଲୁଛୁ। ଭାଇ ମାନେ, ତମେ ମାନେ ଜାନିଛ ଛାତି କାଏଁ କରି ଘାଟି ହେସି, ସେ କଥା ସବୁ ବୁଝିଛ ଭାଇ, ପିଲାମାନେ ସିଓର ଜାନିଛ। ହାୟ ରେ ମା, ଇଟା କାଏଁ ମୋର୍ ଭୁରକୁଟି। ହଏ ରେ ନନୀ, ତୁଇ ଭୁରକୁଟି ଭୁରକୁଟି ବୋଲିଦେଲେ ହେବା କେ? ଯଦି ଏନ୍ତା ବୋଲୁଛୁ ବୋଲେ ଯା, ଗତରାକେ ଯା, ଆଦ୍ରା ଖାଚକା ହେବୁ ଯା। ଦଦା, ଇ କାଣା ଦେଖଉଛେ? ଲୋକମାନେ କାଣା ଦେଖିନା ଲାଇକ୍ ନଉଛେ? କାଣା ଶିଖଉଛେ ଲୋକକେ? ଆର୍ କାଣା ଦେଖାବାକେ ଚାହୁଁଛେ? ହୋ ଦଦା, ଇ କାଣା ଡ୍ୟାନ୍ସ କରୁଛେ ହୋ? ନାଇଁ ହୋ, ଇନେ କିଛି ଡ୍ୟାନ୍ସ ନାଇଁ, ଫ୍ୟାନ୍ସ ନାଇଁ, କିଛି ନାଇଁ। ଖାଲି ଯେନ୍ଟା ଦେଖଉଛେ ନାଇଁ କେଁ, ସେଟା ହଉଛେ ତାକର ବୁଣକିର କଣା। ଦେଖ ରେ ବାବୁ ମାନେ, ମୋର ବୁଣକିର କଣା କେତେ ଗାଢ଼ା ଅଛେ। ଆରେ ଭାଇ, ଇନେ ତ ନା ନାଚ୍ ଅଛେ, ନା ଗୀତ୍ ଅଛେ, ନା ଟୁଣକେ ଖାଲି ଟିକେ ଏନ୍ତା ଏନ୍ତା କରୁଛେ ଆର୍ ବୁଣକି କଣାକେ ଦେଖଉଛେ। ଆର୍ କାଁ ଢୋପଡ଼ ମୁଡ଼ି ଅଛେ କେଁ ଇନେ? ୱାଓ, ୱାଓ, ସାବାସ୍, ସାବାସ୍। ଏନ୍ତା ମାଡ଼ ହେବାର କଥା, ଏନ୍ତା ଟୁକେଲ ମନକେ। ଯେ ବାକି କାଁ କରି ପିଟା ମରା ହଉଛେ ତ? ଖାଚକା ଦରା ଲାଗି। ଆର୍ ଦୁଇ ଫାଇଟ୍ ଦେ, ଆର୍ ଦୁଇ ଫାଇଟ୍ ଦେ, ଝାର ସାଲାକେ। ଭାଇ, ଇଟା ହଉଛେ ଆମର ଆଜିକାଲିର ପ୍ରେମ ପିରତି ଯାଦୁବତୀ, ସରି ଯାଇସି ଅଧା ରାତି। ଭାଇ ଦେଖ, ଆଜିକାଲି ପ୍ରେମ ପିରତି ଯାହାକେ କରୁଛ ବଲେ ଭାଇ, ତାକେ ଦେଖି ଚାହିଁକିରି କର ହୋ, ନାହେଲେ ଅଧା ରାତି ମାରିଦେବାର ଫେରାଲ ହେଇଯିବା। ତାପରେ ଭାଇ ତମେ କାଁ କରବ? ହଲଉଥିବ, କାଁଟାକେ ବୁଝୁଥ। समझ रहे हो? समझ रहे हो आप? समझ रहे हो?